ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆରେ ଯୁଗେ ଯୁଗେ ଥିବା, ଯୁଗେ ଯୁଗେ ଥିବା, ଦ୍ୱାପର ଯୁଗ ହେଲେ ମୁଇଁ ଏହି ମଜୁଚୁଲ ଖୁଚ୍ମି ବୋଲି ଆଜ୍ଞା। ପ୍ରଭୁ ସୂଚନା କରିଥିଲେ ବୋଲି ଗୋଟେ ତାଙ୍କର ବାକ୍ୟ ରଖିଥିଲେ ବୋଲି ସେଇ ଗାନ୍ଧୀର ମଜୁର ଚୂଳ ଏଇ ମୁଣ୍ଡରେ ଖୋଜିଥିଲେ ଆଜ୍ଞା। ନାନା ଋଷିଙ୍କ ନାନା ମତ, କିଏ ଜାଣିବେ ସୁପଣ୍ଡିତ ଭାଇ। ତ ମୁଇଁ ଯାହା ଜାଣିଥିଲି ଆଜ୍ଞା, ସେ ପ୍ରଶ୍ନର ଉତ୍ତର କହିଦେଲି। ଯଦି ମୋର ଭୁଲ ଥିଲେ ମତେ କ୍ଷମା କରିବେ। ଯଶୋଦାର ଗଳା ମାଳି। ଆରେ କୃଷ୍ଣ ତ ଦେବକୀର ପିଲା। ଶାବାସ୍, ଶାବାସ୍। ଆଜି ଶେଷତେ ବାସିକିରି ନା ବୋଲୁଛନ୍। ହେ ତୁମେ ଯଶୋଦାର ଗଳା ମାଳି। ଇଟା ସମ୍ଭବ ନାଇଁ। ହାଁ? ତୁମେ ତ ଦେବକୀର ପିଲା। ହଁ। ହେଲେ କାଁ ହେଲା ଯେ ଗାଁରେ ମଣିଗୁଡ଼ାରେ ଆସିକିରି ତୁମେ ଯଶୋଦାର ଗଲାର ମାଲି ବୋଲୁଛ? କାଁ ହେଲା ଯେ? ଆଜି ପ୍ରମାଣ ଦେମା। ହେଥିରେ ବି ଭାବ ଅର୍ଥ ଅଛି ପିଲା। ହେଲେ ଯାହା ଜାଣିଥିମା ଆଜ୍ଞା। ଯୁଗକୁ ଯୁଗ ପରେ ମତେ ପରମାନନ୍ଦ ଏ ଜଗତେ ପାଇଲା। ବାବୁରେ। ଆଚ୍ଛା, ଆଚ୍ଛା। ଆରେ ନିକୁଞ୍ଜ ବିହାରୀ ମୋର ନାମ ବନମାଳୀ। ନିକୁଞ୍ଜ ବିହାରୀ ମୋର ନାମ ବନମାଳୀ, ମୁଇଁ ତ ଯଶୋଦା, ହେ ମୁଇଁ ତ ଯଶୋଦା ଗଳା ମାଳି, ମୁଇଁ ତ ଯଶୋଦା ଗଳା ମାଳି। ସେ ମୋର୍ ମା ଦେବକୀ କାଁ କଲେ? କାଁ କଲେ? ମୋର୍ ମା ମାନେ ଟିକେ ଲକ୍ଷ୍ୟ ରଖ ମା। ହଁ, ହଁ। ଆରେ ସେ ମୋର୍ ନିଜର ମା ଦେବକୀ। ମୋର୍ ନିଜର ମା ଦେବକୀ। ହଁ। ମତେ କାଁ କଲେ ଗୋ ମୋର୍ ମା? କାଁ କଲେ? ଏ ଭାଇ, କେତେ ଦୁଃଖରେ ଆଜି ସେଇ ମା ମତେ ଜନ୍ମ ଦେଇଥିଲେ। ହଁ। ହେଲେ ସେ ମା ଆଜି ମତେ ପର କରି ଦେଇଛନ୍। ଯଦି ମା ଜନ୍ମ କରି ପୁଅକେ ଛାଡ଼ି ଦେବା, କେଡ଼େ ଦୁଃଖର କଥା। ହେଲେ ଦେବକୀ କାଁ କଲେ? କାଁ କଲେ? ଏ ଭାଇ, ଆରେ ଦେବକୀ କରିଲା କେଉଁ ଦୋଷ? ହେ ଗର୍ଭ ଧରିଥିଲା 8 ମାସ, ବାବୁ 8 ମାସ। ହେଲେ ସେ ମୋର୍ ମା ଦେବକୀ ମତେ କାଁ କଲେ? 8 ମାସ ହଉଥିଲା। ହେଲେ ଜନ୍ମ ଦେବା ତ ସତ୍। ହେଲେ ଜନ୍ମ ଦେ ମୋର୍ ମା ଭୁଲିଗଲା। ଭୁଲି ଗଲେ ରେ ଭାଇ। ଭୁଲି ଗଲେ। କାଁ କଲେ? କାଁ କଲେ? ହେଲେ ଜନ୍ମ ଦେ ମାତା ମୋର ମନୁ ଗଲେ ଭୁଲି। ଏ ବାବୁ ଏ! ବୋଇଲେ ତୁଇ କେତେ ମସିହା ଛୁଆ? ଏ ଭାଇ! ଓଏ! କୃଷ୍ଣକେ କାଁ ବୋଲସନ୍? କାଁ ବୋଲସନ୍? 8 ମସିହା ଛୁଆ ବି ବୋଲସନ୍। ଯେ 8 ମସିହା ଛୁଆ ତୁମେ କାଁ? ହେନ୍ତା ନି ସେ ବଡ଼ା, ଏଟା ମୋର୍ ମାଙ୍କର ପ୍ରମାଣ ଦଉଛେଁ ମୁଇଁ। ଆଚ୍ଛା, ଆଚ୍ଛା। ହେଲେ ଜନ୍ମ ଦେ ମାତା ମୋର ମନୁ ଗଲେ ଭୁଲି। ହେ ଜନ୍ମ ଦେ ମାତା ମୋର ମନୁ ଗଲେ ଭୁଲି, ବେଟ ଯଶୋଦା ଗଲା ମାରି, ବେଟ ଯଶୋଦା ଗଲା ମାରି। ଏ ଭାଇ! ଆରେ କେତେ କେତେ ଯୁଗୀ ମୁନି ମାନେ ତପସ୍ୟା କଲେ। କେତେ ଦିନ? ଆରେ କେତେ କେତେ ଯୁଗୀ ମୁନି ମାନେ ତପସ୍ୟା କଲେ। ହଁ, ହଁ। ହେଲେ ତପସ୍ୟା କରି ଭବ ସଂସାର ତରି ଗଲେ। ହେଲେ କୃଷ୍ଣ ଭଗବାନକେ ନେଇ ଭେଟି। ଏ ଭାଇ, ଆରେ ଯୁଗୀ ମୁନି ମାନେ ତପସ୍ୟା କରି କୃଷ୍ଣଙ୍କୁ ବି ନେଇ ଭେଟି। ନାଇଁ ଭେଟିଲେ। ହେଲେ ସେ ମା ଯଶୋଦାକେ ଦେଖ, କେଡ଼େ ଭାଗ୍ୟବାନ ମା। ହଁ, ହଁ। ଆଜି କୂଳରେ ଧରିଛନ୍। କାହାକୁ? ହଁ। ନାରାୟଣଙ୍କୁ। ନାରାୟଣଙ୍କୁ। ଆରେ ଯଶୋଦା କରିଲେ କେଉଁ ପୁଣ୍ୟ? କୂଳେ ଧରିଥିଲେ ନାରାୟଣ ବାବୁ ନାରାୟଣ। ହେଲେ ସେଇ ମା, କେନ୍ ମା? ଯଶୋଦା ବି ଭବ ସଂସାରୁ ତରିଗଲେ। ବେଶ। କାଁ ହେଲା ଯେ? କାଁ ହେଲା ଯେ? ହେଲେ ସେ ମୋର୍ ମା ବି ମତେ ଗାଲି ଦେଲେ। କାଁ ବୋଲି ଗାଲି ଦେଲେ? କେନ୍ ମା? ଦେବ। ଯଶୋଦା। ଯଶୋଦା। ହେଲେ ମାଟି ଖିଆ ପାଟି ଦେଖି ମୋର୍ ମା ଦେଲେ ଗାଲି। ମାଟି ଖିଆ ପାଟି ଦେଖି ମୋର୍ ମା ଦେଲେ ଗାଲି, ମିତ ଯଶୋଦା ବଲ ମାରି, ମିତ ଯଶୋଦା ବଲ ମାରି। ଏ ଭାଇ, ଆମର ଆଜ୍ଞା ମାନେ କାଁ ବୋଲସନ୍? କାଁ ବୋଲସନ୍? ଆରେ ଯଦି ସମ୍ବଲପୁରୀ ଗାଇଦେବୁ, ଏ ବୁଆ, ଦେଖ ତ ସମ୍ବଲପୁରୀ ଗାଇଦେଲା। ଆର୍ ସରପଞ୍ଚ ନାଇଁ ହେଇପାରୁନ। ଇନେ ମୋର ଆଜ୍ଞା ମାନେ କାଁ ବୋଲୁଥିଲେ? କାଁ ବୋଲୁଥିଲେ? ଆଜ୍ଞା ଶେଷଦେବ ଆଜ୍ଞା, ହଁ। ଟିକେ ପୁରାଣିକ ମତ ଟିକେ ଯିବ। ଟିକେ ଶାସ୍ତ୍ର ମତରେ ଯିବା। ଏ ଭାଇ, ହଁ। ଆରେ ସମ୍ବଲପୁରୀ ଲାଗିଥିବା। ତାର ଭାବ ଅର୍ଥ ଲାଗିଥିବା। ଆରେ ସମ୍ବଲପୁରୀ ହେଲା ପାଞ୍ଚଟା ଅକ୍ଷର। ସମ୍ବଲପୁରୀ। ସମ୍ବଲପୁରୀ ହେଲା କେତେଟା ଅକ୍ଷର? ପାଞ୍ଚଟା। ସେଇ ପାଞ୍ଚଟା ଅକ୍ଷରକେ ଟିକେ ନିରୀକ୍ଷଣ କରବାକେ ପଡ଼ବା। ଆରେ ମାଧବର, ଆରେ ମୁଇଁ ତ ଭକ୍ତ ହିତେ ଅବତାର। શાબાશ। କାଁ ହେଲା ଯେ ଭକ୍ତ ହିତେ ଅବତାର? କାଁ ହେଲା ଯେ? ହେଲେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ହେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ଭାଇ, ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବେଶ। କାଁ ବୋଇଲେ? କାଁ ବୋଇଲେ? ବୋଇଲେ ଯାବତ ହରେ ନାଥର ନାମ କର, ତୁମେ ଭକ୍ତ ହିତେ ଅବତାର। କାନ୍ ଦେଇକି ଶୁଣୁଛେ। ବାସ୍। ଦିନେ କାଁ ହେଲା? କାଁ ହେଲା ବେଲା? ଏ ଭାଇ, ଆରେ ଦିନେ ଧରା ପୃଷ୍ଠରେ, ସେଇ ଧରା ପୃଷ୍ଠରେ କଂସ ମହାରାଜା ଅନ୍ୟାୟ କରି ବସଲା। ସେଇ ଧରା ପୃଷ୍ଠରେ କଂସ ମହାରାଜା ଅନ୍ୟାୟ କରି ବସଲା। ଯେତେବେଲେ ଅନ୍ୟାୟ କରି ବସଲା, ହେଲେ ଦେବଗଣ ମାନେ ନାଇଁ ସହିପାରି। ହେଲେ ଦେବଗଣ ମାନେ କାଁ କଲେ? ଆରେ ନାଇଁ ସହି ପାରି କରି ଦେବଗଣ ମାନେ ବିଷ୍ଣୁଙ୍କର ପାଖକେ ଗଲେ। ଦିନେ ଏଇ ଭଗବାନଙ୍କର ପାଖକେ ଗଲେ। ଏ ଭାଇ, କାଁ ବୋଇଲେ? କାଁ ବୋଇଲେ? ଏ ବାବୁ, ହେ ଭଗବାନ, ଆମେ ଏଇ ପୃଥିବୀରେ ଆଉ ରହି ନାଇଁ ପାରୁ। କଂସ ଅନ୍ୟାୟ କରି ବସଲେ। ତମେ ମତେ ସାହାଯ୍ୟ କର। ବାସ୍, ବାସ୍। ତ ଦିନେ କାଁ କଲି? କାଁ କଲା? ଦିନେ ମୁଇଁ ମନେ ବିଚାର କଲି। କାଁ କଲି? ଆରେ ଦିନେ ମଧୁପୁରକେ ଗଲି। ହେ ସ୍ୱପ୍ନ ଦେବଙ୍କୁ କହିଲି ଗୋ। ହେ ଗର୍ଭ ସ୍ଥାନ ଦିଅ ବୁଇନି। ଆଜ୍ଞା, ମୁଇଁ ଦିନେ ମଧୁପୁରକେ ଗଲି। ହଁ, ହଁ। ଦିନେ ମଧୁପୁରକେ ଗଲି ଆର୍ ଦେବକୀକେ କହେଲି। କାଁ ବୋଇଲେ? ଏ ମା, ମତେ ତୋର ଗର୍ଭରେ ଜାଗା ଦେ। ମତେ ମା ବୋଲି। ଆଗୋ, ମତେ ତୋର ଗର୍ଭରେ ଜାଗା ଦେ। ନା ହେଲେ ଏଇ ପୃଥିବୀ ପ୍ରଳୟ ହେଇଯିବା। ବେଶ। କଂସ ମହାରାଜା ଅନ୍ୟାୟ କରି ବସଲେନ। ହଁ, ହଁ। ତ ଯେ କି ମୋର ମା ଦେବକୀ କାଁ ବୋଇଲେ? କାଁ ବୋଇଲେ ବିଲା? ଆରେ ତମେ ତ କୃଷ୍ଣ ଭଗବାନ, ଇ ଦେବକୀର ଗର୍ଭରେ କାଁ ହେଲେ ଯେ ରହବା ଲାଗି ଚାହୁଁଛ? ହଁ। ଆରେ ତୁମେ ଇ ଦେବକୀର ଗର୍ଭରେ କାଁ ହେଲା ଯେ ରହେବ? ବେଶ, ବେଶ। ଇଟା ମୋର ମା କହୁଛେ ଗୋ ମା କୃଷ୍ଣଙ୍କୁ। ହଁ। ଦେବକୀ ମା କହେଲେ, ମୁଇଁ କୃଷ୍ଣ ବୋଲି ମୋର ମା ପାଖକେ ଗଲି, ଆର୍ ମୋର ମାକେ କାଁ ବୋଇଲି? କାଁ ବୋଇଲ? ଆଗୋ ଦିନେ ମଧୁପୁରକେ ଗଲି, ସ୍ୱପ୍ନ ଦେବଙ୍କୁ କହିଲି ଗୋ, ହେ ଗର୍ଭ ସ୍ଥାନ ଦିଅ ବୁଇନି। ଆମର ସୁନୀଲ ଭଗତୀ। କେନ୍ ସାହି ପଚାରେ? ମୋର ମାଖନ ସାହି। ହାଁ? ଖମନ ସାହି। ଓ, ଖମନ ସାହି। ଆମର ସୁନୀଲ ବଗର୍ତ୍ତି ଖମନ ସାହିର। ହଁ। କାଁ ବୋଇଲେ? କାଁ ବୋଇଲେ? ଆରେ ତୁମେ କୃଷ୍ଣ ଭଗବାନ ହେଇ ଦେବକୀ ମାକେ କାଁ ହେଲା ଯେ ଅର୍ଦଲି କଲ? ଆରେ ତୁମେ ଚାହିଁଥିଲେ ଏଇ ମଣିଗୁଡ଼ାର ବର୍ଷା ବି ନାଇଁ କରିଥିତ। ବର୍ଷା ନାଇଁ ବି ହେଲା। ଆରେ ତୁମେ ତ ମାରେ ହରି ରଖେ କିଏ? ରଖିଲେ ହରି ମାରିବ କିଏ? ତୁମେ ତ ଅନ୍ତର୍ଯ୍ୟାମୀ, ତୁମେ ଦେବକୀର ଗର୍ଭରେ ରହୁଛ। ହେଲେ ମୋର ମା କାଁ ବୋଇଲେ? କାଁ ବୋଇଲେ? ଆଗୋ ଜନନୀ ବୋଇଲେ ଅଚ୍ୟୁତ ଗର୍ଭରେ। ମୋ ମାତା ବୋଇଲେ ଅଚ୍ୟୁତ ଗର୍ଭରେ। ମୋର ମା କାଁ ବୋଇଲେ? କାଁ ବୋଇଲେ? ଆରେ ତୁମେ କୃଷ୍ଣ ଭଗବାନ ହେଇ ମୋର ଗର୍ଭରେ କେନ୍ତା କରି ରହବ ବୋଇଲେ? ହଁ, ହଁ। କିଏ? ମା। ଆରେ ତୁମେ କୃଷ୍ଣ ଭଗବାନ ହେଇ ମୋର ଗର୍ଭରେ କେନ୍ତା ରହବ ବୋଇଲେ? ବେଶ, ବେଶ। ଆରେ କେମନ୍ତେ ରହିବ ଏ ନିରାକାର। ହେ ରଙ୍ଗାଧର, ହେ ନାମ ମୋର ରୂପ ଭକ୍ତ ହିତ ଅବତାର। ଏ ବିଲା, ଏନ୍ତା ପରି ଆଲୋଚନା, ଏନ୍ତା ଗୋରେ ବାବୁ ଦାମ, ଏନ୍ତା ଭାବ ଭକ୍ତିରେ ଯିମା। ଆରେ ପ୍ରତ୍ୟେକ ଗୀତର ମହତ୍ୱ ଥିବା, ଏନ୍ତା ଭାବ ଭକ୍ତିରେ ଯିମା। କାଁ ହେଲା ଯେ ଯିମା? କାଁ ହେଲା ଯେ? ଆରେ ମଜୁର ଚୁଲାର କାହାଣୀ ଟିଭି ଆଜ୍ଞା। ଯାହା ଜାଣିଥିବି ଆଜ୍ଞା, କହିବି ମୁଁ। ପଶୁର। ହେ, ସବୁବେଳେ ବାରମ୍ବାର ସେଟାକେ ଉଚ୍ଚାରଣ ନାଇଁ କରେ। ଗୁଟେ ପକ୍ଷୀର ପଛାର ଚୂଳ ତମେ ଲଗେଇଛ। ଆରେ ଯେତେବେଲେ ଶୁଣ ଆଜ୍ଞା, ବନକେ ମୁଁ ଗଲି। ଏ ଭାଇ, ଇଟା ତ୍ରେତୟା ଯୁଗର କଥା। ହଁ, ହଁ। ତ୍ରେତୟା ଯୁଗେ କାଣା ହେଇଥିଲା ଜାଣିଛୁ? କାଣା ହେଇଥିଲା? ଆରେ ଯେତେବେଲେ ମୁଇଁ ଆଜ୍ଞା ବନକେ ଗନି, ସେତେବେଲେ ଶୁଣ ଆଜ୍ଞା, ଏଥିର ବିବରଣୀ। ଯେତେବେଲେ ମା ମାନେ ଗୋ, ରାମ, ଲକ୍ଷ୍ମଣ, ସୀତା ଆମେ ବନକେ ଗଲୁ। ପିତୃଙ୍କର କଥା ମାନି କରି। ହଁ ରେ ବୁଆ। ମୋର ବାପର କଥା ମାନି ଯେତେବେଲେ ମୁଇଁ ବନକେ ଗଲି, ହଁ। ସେତେବେଲେ ରାମ ଭଗବାନକେ ବହୁତ ଶୋଷ ଲାଗିଥିଲା। ହେ ଭଗବାନ। ରାମ ଭଗବାନକୁ ସେ ଅରଣ୍ୟ ଜଙ୍ଗଲରେ ଶୋଷ ଲାଗିଥିଲା। ଅବଶ୍ୟ ସତ୍ କଥା। ଯେତେବେଲେ ଶୋଷ ଲାଗିଥିଲା, ସେତେବେଲେ ରାମ ଦିନେ ବିଚାର କଲେ, ହଏ ହୋ ଲକ୍ଷ୍ମଣ ଭାଇ, ଏହି ଜଙ୍ଗଲରେ, ଏହି ବନରେ ପାଣି ତ ନାହିଁ, ମତେ ଶୋଷ ଲାଗିଲାନ। ଆମେ କେନ୍ତା କରମା? କେନ୍ତା କରମା? ଆମେ କେନ୍ତା କରମା ଭାଇ, ତମେ ଟିକେ ବିଚାର କର। ଲକ୍ଷ୍ମଣ ବୋଇଲେ, ମୋର ବି ବୁଦ୍ଧି ଗୁଡ଼ୁମ ହେଇଗଲା ଭାଇ। ଆମେ କାଣା କରମା ବୋଇଲେ, ଇଆଡ଼େ ରାମ ଭଗବାନ ଶୋଷେ ହେଇଗଲେ। ହେଲେ ଯେତେବେଲେ ରାମ ଭଗବାନ ଶୋଷେ ହେଇଗଲେ, ମଜୁରା ଜାନି ପାରଲା ତାଙ୍କର କଥା। କାହାର କଥା? କାହାର କଥା ଥିଲା? ରାମ ଭଗବାନଙ୍କର କଥା। ସେଇ ଜଙ୍ଗଲ ଯେତେବେଲେ ମଜୁର ଜାଣିଗଲେ, ହେ ପ୍ରଭୁ, ହେ ପ୍ରଭୁ ଅନ୍ତର୍ଯ୍ୟାମୀ, ତମେ ମୋର ପଛେ ପଛେ ଆସ। ଏଇ ଜଙ୍ଗଲରେ ତୁମେ ଭଲ କିନାରେ ପଲେଇ ଯିବ, ତମେ ଏଠି ପାଣି ଠିକଣା ନାଇଁ ପ, ତୁମେ ମୋର ପଛେ ପଛେ ଆସ ବୋଇଲେ। କିଏ କହୁଛେ ଏଟା? ମଜୁର ରାମକୁ। ଆରେ ସେତେବେଲେ ରାମ ଭଗବାନ ପଛେ ପଛେ ଗଲେ। ଯେତେବେଲେ ପଛେ ପଛେ ଗଲେ, ସେ ମଜୁରର ଚୂଳ ପଡ଼ିତେ ଯାଉଛେ। ସେ ପଚାରରେ ଯେତେବେଲେ ପଡ଼ିତେ ଯାଉଛେ, ରାମ ସେଇ ସୂତ୍ରେ ସୂତ୍ରେ ଯାଉଛନ୍। ଆଜ୍ଞା ମାନେ ଟିକେ ଲକ୍ଷ୍ୟ ରଖୁନ୍, ଟିକେ ହୁଲାଜାରି ନାଇଁ କରବେ ସାର୍। ଯେତେବେଲେ ମଜୁର ପଛେ ପଛେ ଯାଉଛନ୍, ମଜୁର ପଡ଼ି ପଡ଼ି ଯାଉଛେ, ରାମ ପଛେ ପଛେ ଯାଉଛନ୍। ଯେତେବେଲେ ପାନି ଜାଗାକେ ପହଞ୍ଚି ଗଲା ମଜୁର, ହଁ, ହଁ, ହଁ। ସେହି ଜାଗାରେ ଆଜ୍ଞା ମୃତ୍ୟୁବରଣ କଲା କିଏ? ମଜୁର। ଯେତେବେଲେ ଆମ ଶରୀରର କୌଣସି ଜାଗାରେ ବାଳ ନାହିଁ ଥାଏ, ହଁ। ଆମେ ମୃତ୍ୟୁବରଣ କରବା ଲାଗି ସୁନିଶ୍ଚିତ। ବେଶ, ବେଶ। ବାବୁରେ, ଯେତେବେଲେ ମୃତ୍ୟୁବରଣ କଲେ, ତ ଦିନେ କାଁ କଲେ ରାମ? କାଁ କଲେ? ଦିନେ ବିଚାର କରିଥିଲେ। ଆଚ୍ଛା। ହେ ଭଗବାନ, ଆଜି ଏଇ ମଜୁରଟା ମୋର ଲାଗି ବୋଲି ଆଜି ତାଙ୍କର ଜୀବନ ହାରିଦେଲେ, ନାଇଁ ବୋଇଲେ। ଆରେ ଯୁଗେ ଯୁଗେ ଥିବା, ଯୁଗେ ଯୁଗେ ଥିବା ଦ୍ୱାପର ଯୁଗ ହେଲେ ମୁଇଁ ଏହି ମଜୁର ଚୂଳ ଖୁଚ୍ମି ବୋଲି ଆଜ୍ଞା ପ୍ରଭୁ ସୁଗଣା କରିଥିଲେ ବୋଲି ଗୋଟେ ତାଙ୍କର ବାକ୍ୟ ରଖିଥିଲେ ବୋଲି ସେଇ ଗାନ୍ଧୀର ମଜୁର ଚୂଳ ଏଇ ମୁଣ୍ଡରେ ଖୋଜିଥିଲେ ଆଜ୍ଞା। ନାନା ଋଷିଙ୍କ ନାନା ମତ। କିଏ ଜାଣିବେ ସୁପଣ୍ଡିତ ଭାଇ? ତମେ ଯାହା ଜାଣିଥିଲେ ଆଜ୍ଞା, ସେ ପ୍ରଶ୍ନର ଉତ୍ତର କହିଦେଲି। ଯଦି ମୋର ଭୁଲ ଥିଲେ ମତେ କ୍ଷମା କରିବେ। ବାବୁରେ, ସେତିକେ ଯିମା। ପାଲ ଜୀବନ ଛାଡ଼ିଲେ ଆରେ ପିଣ୍ଡ ହେବ ନରଖାର। ଆରେ 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା ଖମ୍ବଟେ ନିରାକାର। ଆଜ୍ଞା, ଖମ୍ବଟେ ନିରାକାର। ଇଏ ମୋର ନାମ ହନ, ନାମ ହନ। ଆଜ୍ଞା, ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ଇଟା ନାକପାଲ ଲେଖି ଦେଇଛନ୍। କିଏ? ବୋଲେ ନାକପାଲ ଜୀବନ ଛାଡ଼ିଲା। ବୋଲେ ନାକପାଲ ଜୀବନ ଛାଡ଼ିଲେ। କାଁ ବୋଇଲେ? କାଁ ବୋଇଲେ? ଇଏ ମୋର ନାଁ ମୋହନ, ମୋର ନାଁ ମୋହନ। ଚାରି ଯୁଗ ଚାରି ଅବତାର ହେଇଛେ ଜନମ। ଚାରି ଯୁଗ ଚାରି ଅବତାର ହେଇଛେ ଜନମ। ସଲିରେ ବଜଉଛ ରେ ମୋର ଭାଇମାନେ। ବେ, ଇନେ ମୁଇଁ ବସିକି ଦେଖୁଥିଲି ତ, ମୋର ଭାଇମାନେ ଭାଲ ଝୁମରିବେ କାଁ ବୋଲି କରି। କାଁ ହେଇଛେ? କାଁ ହେଇଛେ? କାଁ ହେଇଛେ ସେ ଚାରି ଯୁଗରେ? କାଁ ହେଇଛେ? ସେ ସତ ଯୁଗରେ ନୃସିଂହ ରୂପରେ ହିରଣ୍ୟକେ ମାରିଥିଲି। ତ୍ରେତୟା ଯୁଗରେ ରାମ ଅବତାରେ ରାବଣକୁ ମାରିଥିଲି। ରାବଣକୁ ମାରିଥିଲି। ଦ୍ୱାପର ଯୁଗରେ କୃଷ୍ଣ ଅବତାରେ କଂସକୁ ମୁଁ ମାରିଥିଲି। ଆଜ୍ଞା, ତମ ଦ୍ୱାପର ଯୁଗରେ କୃଷ୍ଣ ଅବତାର କଂସକୁ ମୁଁ ମାରିଥିଲି। ବାସ୍। ହେଲେ ଏଇ କଳି ଯୁଗରେ କାହାକୁ? କାଣା ହେଇଥିଲ? ଏଇ କଳି ଯୁଗରେ କୃଷ୍ଣ କାଣା ହେଇଥିଲେ? କାଣା ହେଇଥିଲେ? ମୁଇଁ କାହାକେ ନାଇଁ ମାରେ ଆଜ୍ଞା। ନବୀନ ପଟ୍ଟନାୟକ ଗୋ, ଆମକୁ ଚଲଉଛେ, ଆମକୁ ଚାଉଲ ଦଉଛେ, ଆମେ ଖାଉଛୁ। ତମେ ତାଙ୍କର କଥା ନାଇଁ କୁହ ବୁଆ। ହେଲେ ଏଇ କଳି ଯୁଗରେ କାଣା ହେଲା? ଏ ଭାଇ, ଆରେ ଦ୍ୱାପର ଯୁଗରେ କୃଷ୍ଣ ଅବତାରେ କଂସକେ ମୁଇଁ ମାରିଥିଲି। ଏ କଳି ଯୁଗରେ କାଣା? ଏ କଳି ଯୁଗରେ ଦାରୁ ବ୍ରହ୍ମ ରୂପେ ଆଜ୍ଞା ମାନେ, ମୁଇଁ ପୁରୀ ଧାମେ ବସିଥିଲି। ମୋର ବୟସ୍କର ବାପା ମାନଙ୍କର ତାଙ୍କର ଆଶୀର୍ବାଦ ମୋର ମସ୍ତକରେ ଥାଉ। ବେଲେ ଏଇ ପୁରୀ ନଥିଲା ଏଇଥର। ଏ କଳି ଯୁଗରେ ଦାରୁ ବ୍ରହ୍ମ ରୂପେ ମୁଇଁ ପୁରୀ ଧାମେ ବସିଥିଲି। ଆଉ ନାଇଁ ନ, ସରିଗଲି। ପୁରୀ ଧାମେ ବସିଥିଲି। ଆମର ଭାଇମାନେ ଆମକୁ ବହୁତ ସେବା କରିଛନ୍। ହେଲେ ମୋର ଭାଇ କାଁ ବୋଲୁଛେ? ଏ ତୋର ନାଁ ମୋହନ, ତୋର ନାଁ।